ଜୟ ମା ଘଣ୍ଟେଶ୍ୱରୀ। ମା ଘଣ୍ଟେଶ୍ୱରୀଙ୍କର ଆଜି ଆମେ ଆସିଛୁ ମା ଘଣ୍ଟେଶ୍ୱରୀ ନିକେ। ତ ଘଣ୍ଟେଶ୍ୱରୀ ଯେ କି ହଉଛନ୍ ଆମର୍ ସାତ ଭଉଣୀ ଭିତରୁ ଜଣେ, ଆମର ପଶ୍ଚିମ ଓଡ଼ିଶା ତଥା କୋଶଲାଞ୍ଚଳର ସାତ ଭଉଣୀ ଭିତରୁ ଜଣେ। ତ ସେ ମା ଘଣ୍ଟେଶ୍ୱରୀ ଯେ କି ଆମର ସମ୍ବଲପୁର ଜିଲ୍ଲା ଚିପିଲମା ଅନ୍ତର୍ଗତ ଆମର୍ ଘଣ୍ଟେଶ୍ୱରୀ ଯେନୁ ପୂଜା ପାଉଛନ୍। ତ ସେ ମାର୍ ବାବଦେ ଆମେ ଗୁଟେ ଷ୍ଟୋରି କହିଲେ ତ ଭୁଲ ହେବା, କାଁ ଯେ ଗୋଟେ ସତ୍ୟ ଘଟଣା ଆମେ ଶୁନମା। ତ ଆସୁନ୍, ସେ ଘଟଣାକେ କହିବେ ତ ଶୁନମା ଆମେ। ଓମ୍ ଜୟ ମା ଘଣ୍ଟେଶ୍ୱରୀ। ସମ୍ବଲପୁର ଜିଲ୍ଲାର ସିପିଲମା ନାମ ଏକ ଅଞ୍ଚଳରେ ମା ଘଣ୍ଟେଶ୍ୱରୀ ଆବିର୍ଭୂତ। ମୋର ଜଣେ ସାଙ୍ଗ, ଦୀର୍ଘ 10 ବର୍ଷ ତଳର କଥା, ଇ ଯେନ୍ ଲୁହା ରାସ୍ତାନ ଅଛେ, ସେ ରାସ୍ତାନ ଘଣ୍ଟେଶ୍ୱରୀକେ ଦର୍ଶନ କରି କରି ମୋର ଯେନ୍ ସାଙ୍ଗ ଘରକେ ଫେରୁଥିଲା ସମୟରେ ଜଣେ ବୁଢ଼ୀଟେ ବାଡ଼ି ଧରିକରି ନୁଏଁ ନୁଏଁ କରି ସେ ଛିପିଲମା ଯେନ୍ ଲୁହା ରାସ୍ତାରେ ସେ ଯାଉଥିଲା। ଇ ସମୟ ଥି ସେ ବୁଢ଼ୀଟା କହିଲେ ଯେ, "ବାବୁ, ମୁଇଁ ମା ଘଣ୍ଟେଶ୍ୱରୀକେ ଦର୍ଶନ କରବାର୍ ଲାଗି ଯାଉଛେଁ, ମୋତେ 20 ପଇସା ଦେ।" ଇ ସମୟଥି ସେ ବାବୁଟା ତାଙ୍କେ 20 ପଇସା ଦାନ କଲେ ଆଉ କହିଲେ ଯେ, ଯେତେବେଳେ ସେ ଦାନ କରିଦେଲେ, ତାପରେ ଭାବିଲେ ଯେ ସେ ସାଙ୍ଗଟା ମୋର, ମା ଘଣ୍ଟେଶ ଏ ବୁଢ଼ୀଟା କେନ୍ତା ହେଲା ଯେ ମୋତେ ବେଶୀ ପଇସା ନାଇଁ ମାଗଲେ, 20 ପଇସା ମାଗଲେ? ଇ ସମୟ ଥି ଭାବି ଦେଲା ବେଳକେ ପଛକେ ଲେଉଟିଲା ବେଳକେ ଆଉ ସେ ବୁଢ଼ୀଟା ନାଇଁ। ସେ ଅବାକ ହେଲେ ଆଉ ପୁଣି ଏକାସାରି ମା ଘଣ୍ଟେଶ୍ୱରୀ ପାଖେ ଫେର ଦୌଡ଼ି ଦୌଡ଼ି ଗଲେ ଆଉ ଜୁହାର କଲେ। ଏମିତି କରି ମା ସମସ୍ତଙ୍କ ରୂପରେ, ଯାହାକେ ଯେନ୍ ରୂପରେ ଅଛନ୍, ସେ ଦେଖା ଦେଉଛନ୍। ଏଇଟା ହେଉଛି ଆମର୍ ଜଣ